ହ୍ୟାଲୋ ଗାଇଜ୍, ତ କାଲି ଆମର୍ ଗାଁରେ ଡଁଡ଼ ହଉଥିଲା ଆର୍ ଆମେ ଛୁଆମାନେ ଡଁଡ଼ ଦେଖି ଯାଇଥିଲୁ। ଏ ଦେଖ, ମୋର୍ ପାଖେ ଚନ୍ଦନ ବି ଅଛେ। ଆମେ ଯାଇଥିଲୁ ଡଁଡ଼ ଦେଖି। ଡଁଡ଼ ଦେଖି ଯେତେବେଲେ ଯାଇଥିଲୁ, ଇ ଜୁଆନ୍ ମାନେ ଆଘ ଯାଇକିରି ଜାଗା ଆବରିକିରି ବସିଥିଲେ ହୋ ମାଇ, ଦେଖ ଦେଖ। ହେଲା, ତ ମୁଇଁ ବି ଯାଇକିରି ଦେଖବାର୍ କେ ଷ୍ଟାର୍ଟ କଲି। ବୋଇଲେ ଡଁଡ଼ ମହାପୁରୁ ଇଟା ଦେଖୁଛ, ଏଟା ସବେ ପୁରା ଦେଖୁଛ, ଲୋକ କେତେ ପବ୍ଲିକ୍, କେତେ ଭିଡ଼ ଅଛନ୍ ଯେ ଦେଖୁଛନ୍ ଯେ। ଡଁଡ଼ ଦେଖି ଦେଖି ମତେ ପୁରା ବୋର୍ ଲାଗିଥିଲା, ମୁଇଁ ପାଗଲ ହେଇଯାଇଥିଲି ନ। ହେଲା, ତ ଇ ଟାଇମ୍ କେ କାଁ ହେଲା, ଇଆଡୁ ଆଉଛନ୍ ଦେଖୁଛ ଲେଡିଜ୍ ମାନେ, ତାମାନେ ଡଁଡ଼ରେ ଯେନ୍ ଲେଡିଜ୍ ବାହାରସନ୍, ହେ ଲେଡିଜ୍ ମାନଙ୍କୁ ମୁଇଁ ଦେଖବାର୍ କେ ଉସତ ହେଇଗଲି ମା। ହଁ, ହେତାକୁ ଦେଖବାର୍ କେ ମୋର୍ ଲାଲ ପୁରା ଗଦେଇ ହେଇଯାଇଥିଲା, ଟୁଣୁ ପୁରା ଦେଖୁଛ କିନି, ପୁରା ପାଗଲିଆ ହେଇଯାଇଥିଲି ନ। ଇଆଡ଼େ ଯେ ଦୁଇଟା ଛୁଆ ଦେଖ ବଲଦ ବାହାରିକିରି ବସିଛନ୍ ସେନ, ଇ ବିଚରାକୁ ମୁହେଁ ମୁଖା ଲଗେଇନି, ବିଚରା ପରାସ୍ତ ହେଇଗଲେନ। ଏଥର ଇଆଡ଼େ ଢୁଲିଆ ତାର କାରବାର ଦେଖଉଛେ ରେ ବାବୁ, ଯେ ବଜାସି ଯେ ବଜାସି ଯେ ବଜାସି ଯେ ବଜାସି ଯେ ବଜେଇ ବଜେଇ ତାହାକୁ ଆନସି ବୁଝିଲ। ଢୁଲିଆ ବି ହେଭି ବାଜନା ବଜଉଥିସି, ନାଚି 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 ନାଚି। ଆଡୁ ଇ ସଜନୀ ମାନେ ନାଚି ନାଚି ଆଉଛନ୍, ଦେଖୁଛ, ଗୀତ ଗାଉଛନ୍ ଇଟା। ଆର୍ ମୁଇଁ ଯେ ତାକର୍ ଗାନା କେ ପୁରା ଧ୍ୟାନରେ ଶୁନୁଛେଁ। ଇ କେନ୍ ଆଘେ ଗୁଟେ ଲାଲ ଶାଢ଼ୀ ବାଲା ପିନ୍ଧିଛେ, ପୁରା ବଢ଼ିଆ ନାଚୁଥିଲା। ଦେଖ କେନ୍ତା କିନ୍ଦ୍ରି କିନ୍ଦ୍ରି ନାଚବା। ଓ ଚପକ ଚାକଡ଼, ଚପକ ଚାକଡ଼, ଝାଙ୍କୁ ଝାଙ୍କଡ଼, ଚପକ ଚାକଡ଼, ଝାଙ୍କୁ। ଇ ଡଁଡ଼ ପାର୍ଟି ବାଲେ କନ୍ ନାଚିକି ଇଆଡ଼େ ଚନ୍ଦନ ଯେ ପୁରା ଭୁକା ବାଗି ଦେଖୁଛେ, କେନ୍ତା ଦେଖୁଛେ, ଦେଖୁଛେ। ସତେ ଯଦି ଟୁକେଲ ଟୁକେଲା ଥିଲେ କାଁ ସେ ଲାଇନ୍ ମାରି ନାତା। ଇଆଡ଼େ ବିନୋଦ ଯେ କୁକୁର ବାଗି ଦେଖୁଛେ, ସେ କୋନେ ରହିକିରି ହାୟ ହେଭି ହେଇଛେ ବୋଲିକିରି କହୁଛେ ତାକୁ। ଆରେ କେନେ ଗୁଟେ ଆଘେ କେନେ ଗୁଲାପି କଲର୍ ନାଇଁ ଗୁଟେ ପିନ୍ଧିଛେ କାଁ ହୋ କେନ୍ ସଜନୀଟେ। ଇ ମା ପୁରା ବଢ଼ିଆ ଗାନା ବି ଭଲ୍ ଗାଉଥିଲା। ଆଉ ତାମାନେ ପୁରା ସୁନ୍ଦର ଲୁକ ବି କେନ୍ତା ଦିଶବା କି ଦେଖ, ପୁରା ମାଇଝି ବାଗି ଦିଶୁଛେ, ଗୁଟେ ଚାଉଲେ ଗଢ଼ା, ପୁରା ସ୍ୱୟଂ ପୁରା ସେ ଦେବୀ ବାଗି ଦିଶୁଛନ୍। ଦେଖ କେନ୍ତା ଦିଶୁଛନ୍, ପୁରା ବହୁତ ସୁନ୍ଦର। ମୁଇଁ ତାକୁ ଖାଲି ସେତେବେଲେ ଖାଲି ତାକୁ ପୁରା ଦେଖୁନା ବୁଝିଲ, ମୁଇଁ ଯେତେବେଲେ ଡଁଡ଼ ଦେଖି ଗଲି ନା, ଖାଲି ଇ ସଜନୀ କେ ଦେଖି ଦେଖିକିରି ମୋର୍ ଦିନଟା ପଳେଇଗଲା। ଦେଖଲ, ମୁଇଁ ତ ପୁରା ପାଗଲ। ଇସ୍ ଭା, ଯଦି କାଣା କାଣା ହେଇଥିତା ବୋଇଲେ ହେନ ନୁଜୁବିଡ଼ି ସିଟ୍ସ ହେଇଯାଇଥିତା। ଇମାନେ ତାକର୍ ତାକର୍ କମେଡି କରୁଛନ୍, ବୁଝିଲ। ଏଇକେନେ ଗୁଟେ କି ନାଇଁ କେନେ ମୁଡ଼େ ଯେନ୍ ସୋନ ପାମ୍ପଡ଼ି ବାଗି ବାଲ୍ ଏଇଟା ଲଗେଇଛନ୍, ମାନେ ବେଡ଼ା ରୋଲ୍ କରୁଥିଲେ ମାନେ, ଆର୍ କମେଡି କରୁନ୍, ବହୁତ ମଜା ଲାଗେ ହେଲା। ଆଉ ସେ କେନ୍ ଗୁଲାପି କଲରଟା ସେଟା ବେଡ଼ାଙ୍କର କାଣା ଦିଅର, ତ ବେଡ଼ା କି ଦିଅର ବୋଲସନ୍ ପରେ ହେମାନେ। ଇନ କାଣା ଦିଅର ଭାଉଜ ପରେ ଆଏସନ୍, ଭାତ ଦେଇ ଇନକେ ଆଏସନ୍ ଇ ଡଁଡ଼ରେ। ତ ମୁଇଁ ବି ତ ଦେଖୁତା ଭକୁଆ ବାଗି ହେଲା, ମୋର୍ ନଜର କେ ପଲେଇ ଆଇଲା ଗୁଟେ ନୂଆ ଚଢ଼େଇ। ଏଇ ଚଢ଼େଇ ବୁଝିଲ, ଏଇ ଚଢ଼େଇ ମୋର୍ ପାଖେ ଠିଆ ହେଇଥା ବୁଝିଲ। ମୁଇଁ ଭୁକା ବାଗି ଦେଖୁନା ହୋ, କୁକୁର ବାଗି ଦେଖୁନା, ଚଢ଼େଇ କେନ୍ତା ଦିଶୁଛେ ତମେ ନିଜେ ଦେଖ। ମୋର୍ ତ ପୁରା ନା, ମୁଇଁ ପାଗଲ, ମୁଇଁ ସାଙ୍ଗେ ସାଙ୍ଗେ ଆଖିରେ ଭଲ୍ ପାଇନେଲି ତାକେ। ଆରେ ଇନ୍ତା ନାଚୁଥା, ଦେଖ, ନାଚି ଦେଖ। ନାଚିରେ ତ ପୁରା ଗାଁର 17 ଖଣ୍ଡ ଆମର୍ ଗାଁର ବୁଢ଼ା ମାନେ ପାଗଲ ହେଇଗଲେ ତାର୍ ନାଚିରେ ଦେଖିକିରି। ଇ ପିଲାଟେ ହେଇକରି ଯଦି ଇନ୍ତା ହଉଛେ, ଟୁକେଲ ହେଇଥିଲେ କାଣା ବୋଲିକିରି ଗୁଟେ ମୋର୍ ବୁଢ଼ାଟେ ବି କହୁଥା ବୁଝିଲ, ଏତ୍କି ସୁନ୍ଦର ଗାଁ। ବୁଢ଼ାଟେ ତ ତାର୍ ଲୁଭେ ହେଇଗଲା ତାକେ ଦେଖିକିରି, ପୁରା ବିହା ବି ବୋଲୁଥିଲା। ମୁଇଁ ତାକେ ମନା କଲି, ନାଇଁ ରେ ବାବୁ, ଏଟା ଗୁଟେ ଟୁକେଲଟେ ନୁହେଁ, ସେଟା ପିଲାଟେ ବୋଲିକିରି। ତାର୍ ନାଚି ଦେଖ କେନ୍ତା କିନ୍ଦ୍ରି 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 ନାଚି। ଇ ଗୁଲାପି କଲର୍ ଆଉ ଆମର କାଏଁ କଲର୍ ଏଇଟା ବୋଧେ ହଲ୍ଦି କଲର୍, ଯେନ୍ ଦୁଇ ଜଣ ଯେନ୍ ବାହାରିଛନ୍ କି ସଜନୀ ଯୁଡ଼ି, ଇମାନେ ପୁରା ଷ୍ଟେଜ୍ କେ ଖାଇ ଦେଇଥିଲେ ନ, ପୁରା ଆମର ଡଁଡ଼ ନୃତ୍ୟ କେ ଖାଇ ଦେଇଥିଲେ ନ। ଇ ଆମର ଦେଖୁଛ କେନ୍ତା ଡ୍ୟାନ୍ସ। ଝାକୁ ଝାଙ୍ଗୁଡୁ, ତୁତା, ଖୁଡ଼କୁ ଝାଙ୍ଗୁଡୁ, ଝିଙ୍କୁ ଝାଙ୍ଗୁଡୁ, ଝିଙ୍କୁ ଝାଙ୍ଗୁଡୁ, ରାକୁ ଚାକୁଡୁ, ରାକୁ ଚାକୁଡୁ, କୁଡ଼କ ଲାକୁଡୁ, କୁଡ଼କ ଲାକୁଡୁ, ଚପାକ ଜହମ ତାକ ଜୁଗିନା, ଗିହିକି ଗେନ୍ଦାରା, ଜିଗେନ୍ଦାରା, ଚଡ଼କ ଛକଡ଼ା, ଜିଗେନ୍ଦାରା, ଗେଣତେ ଗେନ୍ଦାରା, ଗେଣତା, ଗେଣେ, ଚାଚୁ ଗେନ୍ଦାରା, ଚାକୁ ଚାକୁ, ଜୁଗୁଡୁ ଝାଙ୍ଗୁଡୁ, ଚାକୁ ଚାକୁ, ଜିଗେନ୍ଦାରା, ଖଡ଼କ ଛକଡ଼ା, ଖଡ଼କ ଛକଡ଼ା, ଖଡ଼କ ଛକଡ଼ା, ଖଡ଼କ ଛକଡ଼ା, ଜୁଗୁଣ୍ଡୁ, ଝାକୁ ଝାଙ୍ଗୁଡୁ, କି ଝାଙ୍ଗୁଡୁ। ଦେଖୁଛ କେନ୍ତା ନାଚି ଦେଖୁଛ କିନି। ଇ ଟାଇମ୍ ରେ କାଁ ହେସି କି, କେନ୍ ଗୁଲାପି କଲର୍ କେନ୍ ମାଝି ତାର୍ ଖୁପା ହିଟିଗଲା, ଏନ୍ତା ହିସାବେ ବୁଝି ନାଚଲା ତାର୍ ଖୁପା ହିଟିଗଲା। ଦେଖ, ଦେଖ, ସେ ବାଲ୍ ବାନ୍ଧୁଛେ। ହେଥିରେ ଆମର୍ ଅଡିଏନ୍ସ ମାନେ ବହୁତ ହସିଲେ, କେନ୍ତି ବାନ୍ଧିଦେଲା ତାର୍ ଖୁପା ହିଟିଗଲା। କାଁ କର୍ମା କହ, ହେତ୍କି ସ୍ପିଡ୍ ତ ନାଚଲେ ହେନ୍ତା ହିଟବା ଏକା ଖୁପା। ଫେନ୍ ଖୁପାକେ ଫେନ୍ ବାନ୍ଧିକିରି କିନି ଫେନ୍ ସାଙ୍ଗେ ସାଙ୍ଗେ ତାକର୍ ନୃତ୍ୟ ପ୍ରତିଷ୍ଠା କରିବା ପାଇଁ ଫେନ୍ ସେମାନେ ପୁରା ରେଡି ହେଇଗଲେ। ଦେଖୁଛ କିନି, ହେମାନେ ହଉଛନ୍ ତାକର୍ ଲିଡର, ତାକର୍ ମେନ୍ ଟା, ହେମାନେ ମେନ୍ ଲିରିକାଲ ଡ୍ୟାନ୍ସର ଆଏ। ଫେନ୍ ଡ୍ୟାନ୍ସ ଷ୍ଟାର୍ଟ ହେଇଗଲା ତାକର୍। ଦେଖ ଇଆଡ଼େ। ହେଲେ କାଁ କରବ, ନାଚି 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 ଇଆଡ଼େ କେନ୍ ଗୁଟେ ଆର୍ ଗୁଟେ ସଜନୀ ଥିଲେ, ସୁସେ ପୁରା ଟଣ୍ଟି ତାକର୍ ଫାଟିଗଲା, ସାଙ୍ଗେ ସାଙ୍ଗେ ଗିଲାସେ ପାନ୍ ପିଇଲେ। ଦେଖୁଛ କିନି, ଗିଲାସେ ପାନ୍ ତ ଏମାନେ ପିଇଲେ ପିଇଲେ, ଲେକିନ୍ ଆଘେ ଯେନ୍ ଫୋଦୋ ଫୋଦୋ କେନ୍ ଜଣେ ଡେଗୁଛେ କିନି, ତାକେ ବି ପାନ୍ ଗିଲାସେ, ଶନି ବିଚରା ବି ପିଇସି ପାନ୍ ଗିଲାସେ ପୁରା ପିଇସି। ଆ ଦେଖ, ପିଇଥାରେ ବୁଆ ଟଣ୍ଟିକେ ମେନ୍ଦାନ୍। ଯେନ୍ ହିସାବେ ତ ନାଚିବେ ନାଇଁ କହନ, କାଣା ହେଲେ ଟଣ୍ଟି ନାଇଁ ଶୁଖେ। ମୁଇଁ ବି ଭୁକା ହେଇଯାଇଥିଲି ନ ଇଆଡ଼େ। ଇଆଡ଼େ ଯେ ମୁଇଁ ଲମ୍ ମାଷ୍ଟର ହେଇଯାଇଥିଲି ନ। ହେଲେ ଇ ଟାଇମ୍ ରେ କାଁ ହେଲା, ଅଚାନକ ଦେଖ ବର୍ଷା ହେଇଗଲା ବୁଝିଲ। ଆମର୍ ଦଣ୍ଡର ପ୍ରୋଗ୍ରାମ କେ ପୁରାପୁରି ଚୁରମାର କରିଦେଲା ବର୍ଷା। ଲୋକ୍ ଅଡିଏନ୍ସ ସଭେ ପଲେଇ ବସଲେ। ଇଆଡ଼େ ମହାପୁରୁର ଡଁଡ଼ି ତାମାନେ ନେବାର୍ କେ ଗଲେ, ମହାପୁରୁ ଭିଜି ଯିବେ ବୋଲିକି। ତାମାନେ ଦେଖୁଛ କେତେ ଭିଡ଼ ଥିଲେ, ଦେଖ ଆମର୍ ଗାଁରେ କେତେ ଭିଡ଼ ଥିଲେ, ଲୋକ୍ କେନ୍ତା ହିସାବେ ଯାଉଛନ୍। ମୁଇଁ ବି ବର୍ଷା ଦେଖିଲି କେନ୍ତା ପହଲା କଲେ କଲେ ଚାଲି ଚାଲି ଗଲି ହେଲା। ଭାଲ୍ ଭିଜି ଯାଉଁ ବୋଲେ, ଏଥର ତଡ଼ସଟା ଦୌଡ଼ିରେ ବା ଜୀବନ ଧରିକିରି ଏକ ମୁହାଁ ହେଇକିରି ଯେନ୍ ହିସାବେ ବର୍ଷା ହେଲା, କରା ପଥର ବି ହେବା ବାଗି ଲାଗିଥିଲା ନା, ମୁଇଁ ପଲାଲି ଏକ ମୁହାଁ ହେଇକିରି, ଆମର୍ ଡଁଡ଼ ବି ଖତମ୍ ହେଇଗଲା।